ଜୁହାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ମୁଇଁ ଟିଟଲାଗଡ଼ ପିଲାର ବ୍ଲଗ୍‌କେ ସ୍ୱାଗତ କରୁଛେ। ହୋପ୍ କି ସମସ୍ତେ ଭଲ୍ ଥିବେ, ମୁଇଁ ବି ମସ୍ତ ଅଛେ। ତ ଏଇଟା ଆକ୍ଚୁଆଲି 3 ବାଜିଛେ ଖରାରେ, ତ ବାହାରି ଗନି ଡ୍ୟୁଟି, କାଁ କରବ? ଡ୍ୟୁଟିକେ ଯିବାକେ ପଡ଼ବା, ଯେନ୍ତା କରିବି। ତ ବହୁତ ସାରା ଭାଇମାନେ ମେସେଜ କରିଥିଲେ, କମେଣ୍ଟ କରିଥିଲେ ଯେ, ଦାଦା, ତମେ ଯେନ୍ ଜାଗାରେ କାମ କରୁଛ, ତାର ବ୍ଲଗ୍ କାଁ ହେଲା ନାଇଁ ଆନବାର୍, ଆଉ ଡେଲି ବ୍ଲଗ୍ କାଁ ହେଲା ନାଇଁ ବନାବାର୍, ହେଲା। ତ ମୁଇଁ ସମସ୍ତଙ୍କୁ କହି ଦଉଛେ, ଯେନ୍ ଜାଗାରେ ମୁଇଁ କାମ କରୁଛେ, ସେଟା ଗୋଟେ ଗଭର୍ନମେଣ୍ଟ ଏରିଆ ହେ। ତ ସେ ଜାଗାରେ ଆକ୍ଚୁଆଲି କ୍ୟାମେରା ଫ୍ୟାମେରା ମାନେ ଏତେ ଏଲାଉ ନାଇଁ ହୁଏ ବିଲକୁଲ। କାଣା କ୍ୟାମେରା ମାନେ ବିଲକୁଲ ଏଲାଉ ନାଇଁ ହୁଏ। ସେନେ କ୍ୟାମେରା ଗୋଟେ ଫଟୋ ମାନେ ଗୋଟେ ପିକ୍ଚର ଗୋଟେ ବି ତମେ ଇଟା ନାଇଁ କରିପାର, ୟୁଜ୍ କରିକି ସୋସିଆଲ ମିଡିଆରେ ନାଇଁ ପ୍ଲେସ୍ କରିପାର। ଯେନ୍ଟା କି ଦୁବେର କିଙ୍ଗର ଅଫିସ ଅଛେ, ଯେନ୍ଟା କି ରାଜା ଯେନ୍ଟା କି ଦୁବେର, ତାର ଅଫିସ ବି ଅଛେ ସେନେ। ତ ବହୁତ ସେନେ ସିକ୍ୟୁରିଟି ମାନେ 24 ଆୱାର୍ସ ପୋଲିସ ବି ରହେସନ୍ ସେ ହେଥିରେ, ହେଲା। ତ ହେଥିର୍ ଲାଗି ମୁଇଁ ନାଇଁ ଆନବାର୍, ଲେକିନ୍ ବହୁତ ସାରା ଭାଇମାନେ କହୁଥିଲେ, ଦା, ଆମେ ଦେଖବାର୍ ଲାଗି ଚାହୁଁଛୁ। ମୋର୍ ବି ବହୁତ ଇଚ୍ଛା ଅଛେ, ବଟ୍ ଲେକିନ୍ ଆଗେ ଯେନ୍ କମ୍ପାନୀକେ କାମ କରୁଥିଲି, ସେନେ ମାନେ ପୁରା ଫ୍ରିଡମ୍ ଥିଲା, ମସ୍ତ ପୁରା। ସେ ବେଲକେ ମୁଇଁ କିଛି ବ୍ଲଗ୍ ନାଇଁ ଷ୍ଟାର୍ଟ କରିଥାଏ, କି ଆପଣମାନକେ କିଛି ବି ଦୁବେ ବାବଦେ କିଛି ସେୟାର ନାଇଁ କରିଥାଏ। ବଟ୍ ଏବେକା ମୁଇଁ ଷ୍ଟାର୍ଟ କନି, ବଟ୍ ରିସେଣ୍ଟଲି ଷ୍ଟାର୍ଟ କନି, ଆଉ ଏବେ କାଣା କି ସେନେ ମତେ ଏଲାଉ ନାଇଁ ମିଲବା, ସେ ଜାଗାରେ କିଛି ଭିଡ଼ିଓ ନାଇଁ ବନେଇ ପାରବା। ତ ମତେ ଖରାପ ଲାଗୁଛେ ଆକ୍ଚୁଆଲି, ମୁଇଁ ଜାଗାରେ କାମ କରୁଛେଁ, ମୋର୍ ଯେନ୍ ମାନେ ଅଛନ୍, ଯୋଡ଼ିକରି ଅଛନ୍, ମୋର୍ ଫ୍ୟାମିଲି କରି ଅଛନ୍, ସେମାନକେ କିଛି ଜଣେଇ ନାଇଁ ପାରବା। ବଟ୍ କାଣା କର୍ମା କହ, ମାନେ ରୁଲ୍ ଯେନ୍ତା ହିସାବେ ଅଛେ ସେଟା ଫଲୋ କରବାକେ ପଡୁଛେ ମତେ। ଖରାପ ନାଇଁ ଭାବ, ହେନ୍ତା ବି କିଛି ଗଲତ ଇଣ୍ଟେନସନ୍ ନାଇଁ ନା କାହାର ଉପରେ କି ହେନ୍ତା ବି କିଛି ନାଇଁ ଭାବ। ଫେର୍ ବି ଯଦି ମୌକା ଯଦି ମିଲବା ଇନ୍ ଫ୍ୟୁଚରରେ, ସୁନିଶ୍ଚିତ କରି ସେୟାର କରମି ମୁଇଁ କାଣା କରୁଛେଁ, କାଣା ନାଇଁ, ସବୁ କିଛି ହେଲା ଡିଟେଲ୍ସ।